ଜୁହାର, ଜୟ ମା ସମଲେଇ। ସମସ୍ତେ ଭଲ୍ ଥିବ, ଆମେ ବି ଭଲ୍ ଅଛୁ। ଆମର୍ ଚ୍ୟାନେଲ୍ ମିତା ସମ୍ବଲପୁରୀ ଭ୍ଲଗ୍‌କେ ମୁଇଁ ଆପଣମାନକେ ସ୍ୱାଗତ କରୁଛେଁ। ତ ଚାଲ ଫେର୍ ଆଜ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ଆପଣମାନେ ଆମର୍ ଚ୍ୟାନେଲ୍‌ରେ ଯୁଡ଼ି ରହିଥିବେ, ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାକେ ନି ଭୁଲବେ। ଚ୍ୟାନେଲ୍‌ରେ ଯିଏ ବି ନୂଆ ଥିବ ତ ସବସ୍କ୍ରାଇବ୍ ବି କରିଦେଇଥିବ। ତ ଏବେ ହେଇଥିଲା ସନ୍ଧ୍ୟାର ହେନ୍ତା 4:30, 5 ପଖାପଖି ହେଇଥିଲା। ଆର୍ ନାନୀ ଆସିଛେ ବଲ ତ, ଆର୍ ଆମେ ଯିମୁ ରାକ୍ଷୀର ସପିଂ କରବାର୍ ଲାଗି। ଆରୁ ପୁରା ଲେଟ୍ ଲେଟ୍‌ରେ ଭିଡ଼ିଓ ହଉଛେ। ତ ଟିକେ ରଛେ ଆଗ୍ ପଛ୍ ହେଇଯାଉଛେ, ଆର୍ କାଁ କର୍ମା କହ, ଯେନ୍ ଦିନଟା ସେ ଦିନ ଦେଇ ନାଇଁ ହେବାର୍। ଆର୍ ମୁଇଁ ଭାବୁଛେଁ ଏଥର ମୁଇଁ କିନି ଲଙ୍ଗ୍ ଭିଡ଼ିଓ ବନ୍ଦ କରିଦେମି କାଁ ବୋଲିକିନା, ଆରୁ ହେବା ତ ସର୍ଟ ଭିଡ଼ିଓ ଗୁଟେ ଗୁଟେ ପୋଷ୍ଟ କର୍ମି କାଁ ବୋଲି ଭାବୁଥିଲି। ଏଠାନେ ମୋର୍ ବ୍ଲାଉଜ୍‌ର ଡିଜାଇନ୍ କେନ୍ତା ହେଇଛେ ଦେଖଉଥିଲି ସେଟା ଆପଣମାନକେ, ତ କମେଣ୍ଟ କରିକିରି ବତାବ। ଏଟା ଗୁଟେ ସିଲେଇଥିଲି ବୋଲ ତ, ତ ଟିକେ ଟାଇଟ୍ ହଉଛେ ମତେ, ତ କିଛି ନି, ଖୁଲିଦେମି, ନୂଆଟା ଏଖା। ଆଉ କିନି କାଣା କହୁଥିଲି, ହଁ, ସର୍ଟ ଭିଡ଼ିଓରେ ଯେନ୍ଟା କି ମିନି ଭ୍ଲଗ୍, ଯଦିର୍ ବି ଯେ ଯେ ମିନି ଭ୍ଲଗ୍ ଦେଖବାର୍ ଲାଗି ଚାହୁଁଛ ବେଲେ କମେଣ୍ଟ କରବ, ଆର୍ ଯେ ଯେ ଲଙ୍ଗ୍ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛ ବେଲେ କମେଣ୍ଟ କରବ। କାଏଁ ଯେ କି ଲଙ୍ଗ୍ ଭିଡ଼ିଓ କିନି ଭିଡ଼ିଓ ବନେଇଦେଲେ ବି ମତେ ଏଡ଼ିଟ୍ କରି କରି ଦେବାର୍କେ 2-3 ଦିନ୍ ହେନ୍ତା ଲେଟ୍ ହେଇଯାଉଛେ, ଆଘା ପଛା ହେଇଯାଉଛେ। ତ ମୁଇଁ ଭାବୁଛେଁ ହେନ୍ତା କର୍ମି ବୋଲି। ଆରୁ ଯଦିର୍ ବି ମୁଇଁ ୟୁଟ୍ୟୁବ୍‌ରେ ଲଙ୍ଗ୍ ଭିଡ଼ିଓ ଯଦିର୍ ବି ଦେମି ବେଲେ ବି କିନି, ମିନି ଭ୍ଲଗ୍ ଯେନ୍ଟା ଯେ କିନି ମୁଇଁ ଇନଷ୍ଟାରେ ଦେମି। ତ ଯେ ଯେ ଦେଖବାର୍ ଲାଗି ଚାହୁଁଛ ନି, ମୋର୍ ଇନଷ୍ଟାଗ୍ରାମ୍ ଆଇଡିକେ ଯିବ, ଫଲୋ କରି ପକାବ, mita2011। ବାକି କିନି ଇଛେନ୍ ମୁଇଁ ପୋଷ୍ଟ ନାଇଁ କରେଁ ବୋଲ ତ, ନୂଆଖାଇ ଟାଇମ୍‌ରେ ପୋଷ୍ଟ କର୍ମି ଇନଷ୍ଟାନେ। ଆରୁ କାଣା କହୁଥିଲି କହ ତ, ଦୁଇ ଚାର୍ ପାର୍ ମୁଇଁ ଇନଷ୍ଟାରେ କିନି ସର୍ଟ ଭିଡ଼ିଓ ପୋଷ୍ଟ ବି କରିଥିଲି, ଠିକ୍ ଭ୍ୟୁ ବି ଯାଇଥିଲା। ହେଲେ ନିକେ ମତେ ସେନେ ବି ଟାଇମ୍ ନାଇଁ ମିଲବାର୍ କାମ୍ କରବାର୍‌କେ ଇନଷ୍ଟାରେ। ତ ସେଥିର୍ ଲାଗି କିନି କେନ୍ତା କେନ୍ତା କର୍ମି ଯେ କେ ଜାନଛେ। ବାକି କିନି ମୁଇଁ ଭାବୁଛେଁ ନୂଆଖାଇ ଟାଇମ୍‌ରେ ବୋଲିକିରି ଏନ୍ତା ମିନି ଭ୍ଲଗ୍ କିନି ମୁଇଁ ଇନଷ୍ଟାରେ ଆରମ୍ଭ କର୍ମି କାଁ ବୋଲି ଭାବୁଛେଁ, ମୋର୍ ମନେ ଗୁଟେ ଭାବନା ଅଛେ ବୋଲ ତ। ତ ଦେଖ, ଆମେ ସୋସିଆଲ୍ ମିଡ଼ିଆରେ ଯୁଡ଼ିଛୁଁ, ବନ୍ଦ କରିଦେଲେ ବି ଡାଇରେକ୍ଟ ଭଲ୍ ନାଇଁ ଲାଗେ। ମୁଇଁ ଭାବସି କି ଭ୍ଲଗ୍ ବନ୍ଦ କରିଦେମି ବୋଲି, ହେଲେ ନିକେ କେତେ ଦିନ୍ ଗଲା ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ନାଇଁ ହେମି ବେଲେ କିନି ମତେ ଭଲ୍ ନାଇଁ ଲାଗେ। ତ ସେଥିର୍ଲାଗି ବୋଲିକିରି ଫେର୍ ମୁଇଁ ପୋଷ୍ଟ କରି ଆଏସି। ହେନ୍ତା କରି କରି ଚାଲିଛେ ଜୀବନଟା ଆରୁ ନାଇଁ କେଁ। ତ ଇଠାନ୍‌କେ ଆସ୍ଲୁ, ଇଠାନେ ରାକ୍ଷୀ ମାନେ ବସେଇଥିଲେ। ତ ସବୁ ରାକ୍ଷୀ ମାନେ କିନି ଜୁହ୍ନା ଜୁହ୍ନା ଦିଶୁଥିଲା, ଯେନ୍ତା କି ଗଲା ବର୍ଷରଟା ଲେଖେ ଦିଶୁଥାଏ ଇଠାନେ। ତ ଇଠାନୁ ନେଇକିନି ଫିର୍ ଆଗ୍‌କେ ଗଲୁ, ଦୁଇ ଚାର୍ ଜାଗା ବସେଇଥିଲେ, ବାକି ଇଥର କମ୍ ବସେଇଥିଲେ। ଅଲଗା ଥର ମତେ ଲାଗ୍ସି ବହୁତ୍ ବସେଇଥିସନ୍ ଲେଖେ ଲାଗ୍ସି। ଆରୁ ଇଥର ନିକେ ସବୁ ଯେନ୍ତା ମତେ ଯେନ୍ ଯେନ୍ ଦୁକାନରେ ଦେଖଲୁ କିନି ହେନ୍ତା ସବୁ ଜୁହ୍ନା ଜୁହ୍ନା ହିଁ ଦିଶୁଥିଲା ଗଲା ବର୍ଷରଟା। ବାକି ରହିଗଲାଟା ମାନକେ ମିଶେଇକିନା ବିକି ବି ଦଉଥିବେ ନାଇଁ କେଁ। ତ ସେନୁ ପଲେଇ ଆଇଲୁ ଟ୍ୟାବଲେଟ୍ ଦୁକାନ, ମେଡିସିନ୍ ଦୁକାନକେ, ଟ୍ୟାବଲେଟ୍ ଦୁଇଟା ନେବାର୍ ଥିଲା। ଆମର୍ ପରୀକେ ଥଣ୍ଡାରୁ ଜର୍ ହଉଛେ ବୋଲ ତ, ତ ହସ୍ପିଟାଲରେ ଦେଖାର୍ ଲାଗି ତ ଛାଡ଼େ ହିଁ ନିନ, ହେଥିଲାଗି ଆମେ ଟ୍ୟାବଲେଟ୍ ଘିନି ନଉଛୁଁ। ଯଦି ବି ନି ଛାଡ଼ଲା ବେଲେ କିନି ଅଲଗା କାଣା କର୍ମୁ ଆର୍ କାଣା, ଇଞ୍ଜେକ୍ସନ୍ ପତର୍ ଦେଇ କରାମୁ ନାଇଁ କେଁ। ତ ହେନ୍ତା। ଆଉ ଏଇଟା ନିକେ ଆମେ ଯିକନା ଘିନି କରି ପଲେଇ ଆସିଥିଲୁ ନ, ରାକ୍ଷୀ ସବୁ ଯେତେ ଯେତେ ସପିଂ କରବାର୍ ଥିଲା ରାକ୍ଷୀ ବେଲେ କାଣା ଆରୁ ହେ ରାକ୍ଷୀ ସାମାନ୍ ତ ମିଠା ମୁଠି ଇଟା ସେଟା। ଆଉ ଏଠାନେ ନିକେ ମୋ ନାନୀକେ କହିଲି କି ତୁଇ ଝିଲପି ନି ଘିନି ଦେବୁ ବେଲେ ମୁଇଁ ରୋଡ଼ୁ କେହି ନି ଖସରେ ବୋଇଲି ବେଲେ କିନି ସେ ଯାଇଛି ଝିଲପି ଆନି। ଆଉ ଏଠାନେ ଆମେ ଘିନିଥିଲୁ ଇଟା କହ ତ ପକଡ଼ି, ମିର୍ଚା ବରା, ତାର୍ ପରେ ବିରି ବରା, ଏନ୍ତା ସବୁ ଘିନିଥିଲୁ ନ। ଫିର୍ ବି କିନି ମୁଇଁ ବୋଇଲି କିନି ଝିଲପି ଆନବୁ ଯା। ମତେ ଗରମ୍ ଗରମ୍ ଝିଲପି ଦେଖିଲେ ଭଲ୍ ଲାଗ୍ସି ଖାଇବାର୍ ଲାଗି ବୋଲ ତ। ତ ଏଠାନେ ଇଟା ଆନି ଯାଇଥିଲା। ଫିର୍ ମିଠା ଘିନବାର୍ ଅଛେ, ତାହେଲେ ମିଠା ଘିନମୁ। ଆର୍ କିନି ଇଥର ଆମେ କିଛି ହେନ୍ତା ଇଟା କହ ତ ଶାଢ଼ୀ ପଟା ସପିଂ ନାଇଁ କରି ବୋଲ ତ। ଆରୁ ଯାହା ହେବା ନୂଆଖାଇକେ କର୍ମୁ ନ ବୋଲ ତ। ଆଉ ଏଇଠାନେ ଆଗେ ଆମେ ଯିମୁ ଏଇନା ମିଠା ଦୁକାନକେ। ବର୍ଷା ଟିକେ ଟିକେ ହେଇଥିଲା ବେଲେ ରୋଡ଼୍ ମାନେ କିନି ଭିଜିଛେ, ଆର୍ ବହୁତ ଝାଲ୍ ଦଉଥିଲା ଜିନିଷ, ଆଜକା ଘୁମଘୁମେଇ ଯାଉଥାଏ। ତ ଏଠାନେ ଫିର୍ ମିଠା ନେଇକିନା ଯିମୁ ଆମେ ଘରକେ। ତ ଆପଣମାନେ ଚ୍ୟାନେଲ୍‌ରେ ଯୁଡ଼ି ରହିଥିବେ, ଆର୍ କିଏ କିଏ କିନି ସର୍ଟ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍ ବେଲେ ବି କମେଣ୍ଟ କରବ, ଲଙ୍ଗ୍ ଭିଡ଼ିଓ ଦେଖବାର୍ ଲାଗି ବି ଚାହୁଁଛ ବେଲେ କମେଣ୍ଟ କରବ। ସବୁ ଭିଡ଼ିଓରେ ମୁଇଁ କମେଣ୍ଟ କରବ ବୋଲସିଁ, କିଏ କମେଣ୍ଟ ନାଇଁ କର, ତ ସେଥିର୍ଲାଗି ବି ମତେ ଦୁଃଖ ଲାଗ୍ସି ବୋଲେ ତ ଭଲ୍ ନାଇଁ ଲାଗେ। ତ ଏଠାନେ ଅନା ହେଇଛେ ରାକ୍ଷୀ, ଯେନ୍ଟା ଯେ ଭିତରେ ଅଛେ ହେନ୍ତା, ଛୁଆମାନେ ବାନ୍ଧବେ, ଆମେ ଦୁଇ ବହନୀ ବାନ୍ଧମୁ। ମୋର୍ ଦାଦାମାନେ ଆସ୍ବେ ନ ବୋଲ ତ ଆମର୍ ଇନିକେ, ଆମେ ନି ଯାଉନ ଏଥର। ଆମର୍ ଇଟା ମାନକର୍, ହଁ, ଇଟା ଗୁଟେ କିନି ଇ ରାକ୍ଷୀଟା ମୁଇଁ ପସନ୍ଦ କରିଥିଲି ଆର୍ ଆନିଥିଲି, କାଏଁଯେ କି ମୋର୍ ଫେଭରେଟ୍ କଲର୍ ହେଲା ବ୍ଲୁ, ଆର୍ ମତେ ସେ ରାକ୍ଷୀଟା ଭଲ୍ ଲାଗୁଥିଲା। ଏଠାନେ ଥିଲା କିନି ଇଟା ସିଙ୍ଗଡ଼ା ବରା, ମିର୍ଚା ବରା, କାଁ କାଣା ଥିଲା ଏଠାନେ। ଆରୁ ଏଠାନେ ଛୁଆମାନେ ସବୁ କିନି କିନ୍ଦରୁଥିଲେ, କାଏଁଯେ କହ ତ ଆମର୍ ରାକ୍ଷୀ ଦେଖବାର୍ ଲାଗି। ମୁଇଁ କିନି ମେହେନ୍ଦି ଆନମି ବୋଲୁଥିନି, ପାସରି ଦେଲି। ହରବର ତରବର ନାଇଁ, ତିନିଟା ଚାରିଟା ଦୁକାନକେ ଗଲୁ, ହେଲେ ସେ ମେହେନ୍ଦିକେ ପାସରି ଦେଲି, ଜାନିଛ। ଇନେ ଅନା ହେଇଥିଲା ଇଟା ମିଠା। ତାର୍ପରେ ନିକେ ଯେନ୍ ଆନିଥିଲୁ ଆମେ, ସିଙ୍ଗଡ଼ା, ପିଆଜି, ବିରି ବରା ସବୁ ନିକେ ଇଟା କିନି ଗୁଟେ ଗୁଟେ କାଢ଼ଲୁ ଆର୍ ଖାଏଲୁ ବୋଲ ତ। ଆର୍ ସେନୁ ଫିର୍ ମୁଇଁ ପଲେଇ ଆସ୍ଲି ରାନ୍ଧବାର୍ ଲାଗି। ଇଠାନେ ମୁଇଁ ରାନ୍ଧଲି କିନି, ରାନ୍ଧମି ଇଛେନକା ରୁଟି ବନାମି, ଭାତ୍ ବନେଇକନା ଯାଇଥିଲୁ ନ ଆମେ, ଆଉ କିନି ଦାଏଲ୍ ବନାମୁ, ଆର୍ ତାର୍ପରେ କଡି ଭଜା କର୍ମୁ, ଆଲୁ ଭଜା କର୍ମୁ। ଆର୍ କିନି ମୋର୍ ନାନୀ କିନି ଇଥର ଆଗନୁ ଆସିଛେ, ବେଲେ କାଲ୍‌କେ ସକାଲେ ରାଖୀ ଅଛେ, ରାଖୀ ତ ଗଲାନ ହେନ୍ତା ବି, ବାକି ଭିଡିଓ କିନି ଏଇଟା ଟିକେ ଲେଟ୍‌ରେ ଯାଉଛେ। ତ ମୋର୍ ନାନୀ କିନି ଆସିଥିଲା, ତ କେତେବେଲେ ଆସିଥିଲା? 10 ବଜେ ଆସିଥିଲା। ଦିନ୍ ଗୁଟେ ରହେଲା ବଲେ ତ ଭଲ୍ ଲାଗୁଥିଲା। ତ ଏଇଛେନ୍ ଅଛେ ବି, ବେଲେ ମୁଇଁ କିନି ଦାଏଲ୍ ପରଝି ନେଉଛେଁ ଏଇଟା। ଦାଏଲ୍ ପରଝି ସାରଲେ ରୁଟିକେ ସେକି ନେମି, ଆର୍ ମୋର୍ ନାନୀ କିନି ବନାବା ଆଲୁ ଭଜା ଆରୁ କଡି ଭଜା ଭାଗ୍ ହେଇକରି କର୍ମୁ ବଲ ତ। ଆର୍ ଭଏସ୍ ଓଭର୍‌ରେ କଥା ହଉଛେଁ ନା ମୁଇଁ, ତ କେନ୍ତା କରବ ହେଲେ ନାଇଁ କେଁ? କାଣା ହେସି କହ ତ, ଛୁଆମାନେ ଥିଲେ କେନ୍ତା ଗର୍ଜୁଥିସନ୍ ଜାନିଛ କିନି, ସେଥିର୍ଲାଗି ବୋଲିକିନି ମତେ ଭଏସ୍ ଓଭର୍ ଦେବାର୍ ପଡ଼୍ସି ସବୁ ଭିଡିଓରେ। କେନ୍ତା ହେଲେ ଯାଇକିରି ମୁଇଁ ଏନ୍ତା ନାଇଁ ଦିଏଁ। ଆର୍ ମତେ ଲାଗ୍ସି କିନି ମୁଇଁ ଭିଡିଓ କିନି ଦିନେ ଦୁଇ ଦିନ୍ ଛାଡ଼ି ଛାଡ଼ିକିନା ଦଉଛେଁ ବୋଲିକରି ମୋର୍ ଭିଡିଓ ମାନେ ଟିକେ ମୋର୍ ଭ୍ୟୁ ମାନେ ଖିଚି ହଉଥିନି କେଁ ମୁଇଁ, ଦେଖୁଛ ମୋର୍ ବୁଦ୍ଧି। ମୋର୍ ନାନୀ ହଉଥିଲା ବେଲେ ଦେଖରେ ନାନୀ ବୋଲୁଥିନି। ତ ମତେ ଲାଗ୍ସି କି ହେନ୍ତା ମୋର୍ ଇଟା ଭିଡିଓ ପୋଷ୍ଟ ନାଇଁ କରବାର୍ ବୋଲି ଭ୍ୟୁ ନାଇଁ ଯିବାର୍ ଭଲିଆ ଲାଗୁଛେ ବୋଲ ତ, ଲାଗି ଲାଗି କନା କେତେ ତାର୍ ମାନେ ମୁଇଁ ଦେଇ ନାଇଁ ପାରୁଛେଁ, ନାଇଁ ହେଲେ କିନି ହେନ୍ତା ନାଇଁସେ ଯେ ମୁଇଁ ଭିଡିଓ ବନେଇ ନାଇଁ ପାରବାର୍ ବୋଲି, ଭିଡିଓ ବନେଇ ପକାସି, ହେଲେ ଦେବାର୍ ଲାଗି ମତେ ଏଡିଟ୍ କରି କରି ଦେବାର୍ ଲାଗି ଲେଟ୍ ହେଇଯାଉଛେ। ସେଥିର୍ଲାଗି ବୋଲିକିରି ମୋର୍ ସବୁ ଭ୍ୟୁ ମାନେ ବି କମିଗଲା କି ସେ କାଣା କହେସନ୍, ରେଞ୍ଜ କହେସନ୍ କେନ୍ ଯେ, ସେଟା ବି ଡାଉନ୍ ହେଇଯାଇଛେ ଏଇଛେନ୍, ଯେନ୍ଥିର୍ ଲାଗି କିନି ମତେ ଭିଡିଓ ପୋଷ୍ଟ କରବାର୍ ଲାଗି ବି ଭଲ୍ ନାଇଁ ଲାଗବାର୍, ମନ୍ ହିଁ ନାଇଁ ଲାଗବାର୍ ବୋଲ ତ। ତ କେନ୍ତା କେନ୍ତା କର୍ମି ଆଗ୍‌କେ ଯେ କିଏ ଜାନିଛେ, ପୋଷ୍ଟ କର୍ମି କି ନାଇଁ କରେଁ ଯେ। ଆର୍ ମୁଇଁ କିନି ଆପଣମାନକେ ରିକ୍ୱେଷ୍ଟ କରୁଛେଁ, ଭିଡିଓ ମାନକେ ଟିକେ ଟିକେ ଦେଖବ। ଜଗନ୍ନାଥର ଆଖି ଭଲିଆ ହେଇଛେ। ହେଇଛେ କି ନି? ପୁରା ଦେଖ ତ। ହେନ୍ତା ହେଇଛେ କି ନି? ବିଲକୁଲ ହେନ୍ତା ହେଇଛେ। ଏନ୍ତାଟାକେ ତ ସେଥର ହେଟା କଲି ଆରୁ ଭାଇରାଲ କରିଦେଲି। ଯେନ୍ ସମୟରେ କାଣା ଗୁଟେ ହେଇଯାଏସି, ବାକି କିନି ଲୋକର୍ ଭମକ ଚମକ ନିଏ। ଇଟା ପୁରା ସଦ୍ୟ ଦେଖ, ଜଗନ୍ନାଥର ଆଏଖ୍ ଲେଖା ଦିଶୁଛେ ନା, ଟୁଣ୍ ଗୁଟେ ଖାଲି ନି ମନଲା। ଏଟା ଏଟା ଯେ ତାକର୍ ନାକର୍ ଲଣା। ଇଟା ସେ ପିନ୍ଧିସନ୍ ଡାବ। ଇଟା ଯେ। ହେଟା ତ ଅଛି। ପୂଜା କର୍ମା। ଆରୁ ପୂଜା କର୍ମା, କାଲକେ ରାଖୀ ବାନ୍ଧମା। ଦେଖ, ପରେ ରାଖୀ ବାନ୍ଧବା ପୂଜା କରି କରି। କାଳିଆ ହେଇଯିବ କାଳି ଟିକେ। ହେତା ନିକେ ତ, ତମେ ଫୋନ୍ ଥି କଥା ହେଇ ଦେଲ ଯେ ତ ନି ଚାଲ। ନାଇଁ ରେ, ମେଡିସିନ ବାଲା କାହିଁ ଏନ୍ତା କରବା? ହଁ, ଦେଖୁନ୍, ଟ୍ୟାବଲେଟ୍ ଦେଇ ଦେଇଛେ ବୋଲି। ସିରପ୍ ଲେଖା ହେଇଛେ, ଟ୍ୟାବଲେଟ୍ ଦେଇ ଦେଇଛେ ବୋଲି, ଖିରେଇ ଆରୁ ଗୁଟେ ପଛେ ନି ସେ ବୋଇଲା। ଆରୁ ଗୁଟେ ଯେ, ହେରେ ନାନୀ, ଟଙ୍କା 100ଟା ନେବି। କାଣା ବୋଲୁଥିଲା ରେ? ଏ ମଲମକେ କାଣା ବୋଲୁଥିଲା କହ ତ? ମହଲମ, ମହଲମ। ମହଲମ ମାନେ ପଠେଇଛୁ ଯେ, 260 ଟଙ୍କା ବୋଲୁଛି, ଆର୍ ତୁଇ ମତେ 100 ଟଙ୍କା ଦେଇଛୁ ବୋଲୁଥିଲା। ଆର୍ ତୁଇ ତ ନିଆ କାନି। ଆର୍ ମୁନା ତାମଲି ତୁମରା ହେଇ ଦେଖଲା, ନି ଥିଲା। ହଏ, ହଏ। ଆର୍ ଥିଲେ ବି ନି ଦିଅନ୍ ରେ ଅଧା ଲୋକ୍। ଆର୍ କାଁ କାହାକେ ଦେଇଯିବେ ହେଲେ? ସେମାନେ ତ ଦେବାରଟା ଲାଗିଛେ କି ନି, ଫିରାବାରଟା। ହେନ୍ତା ଲୋକଟା ବି ନି ଦିଅନ୍ ବି। ବନିଛେ କଡି, ଇନେ ଆଲୁ ଭଜା, ସେଟା ଫେର୍ ପନରା ଦେଇଛେ। ଇନେ ବନେଇଛେ ରୁଟି। କାଲିଆ ହେଇଛେ। ଜଗା କାଲିଆ। ଆର୍ ଇଛେନ୍ ମୁଇଁ କରମି ନ ଭିଡିଓକେ ଏଣ୍ଡ। ବାଏ ବାଏ। ସକାଲେ ଦେଖା ହେମା।